ହାଏ ସାଙ୍ଗମାନେ, ନମସ୍କାର। ତ ଆଜି ହଉଛେ ଡିସେମ୍ବର 25, ମେରି ଖ୍ରୀଷ୍ଟମାସ୍ ମୋର୍ ତରଫରୁ। ଆଉ ଆଜି ଆମେ ଯାଉଛୁଁ ଖଣ୍ଡାଧାର ବୁଲବାର୍ ଲାଗି। ତ ଆମେ ସମସ୍ତେ ଏଟା ରେଡ଼ି ହେଇଯାଇଛୁଁ ଆଉ ବାହାରି ବି ଯାଇଛୁଁ ଘରୁ। ତ ଏଟା ଆମର୍ ବାବୁ ଗାଡ଼ି ଚଲଉଛନ୍ ଗୁଟେ ହାତେ, ହାତ୍ ବି ତାକର୍ ତ ଠିକ୍ ନି ଥାଇ, ତ ଏବେ ଚଲେଇ ପାରୁଛନ୍ ଟିକେ ଟିକେ। ତ ଆମେ ସମସ୍ତେ ଯାଉଛୁଁ। ଏଟା ଆମେ ଖଣ୍ଡାଧାର ପହଞ୍ଚି ବି ଯାଇଛୁଁ। ଆଉ ସେନ ଟିକେଟ୍ ଫିକେଟ୍ କରିକିନା ଆମେ ଆମର୍ ଭିତରକେ ଏଣ୍ଟ୍ରି କରିଦେଇଛୁଁ। ଆଉ ଭିତରର୍ ଭ୍ୟୁଜ୍ ଗୁଡ଼ା ବି ଭଲ୍ ଥିଲା, କାଏଁଯେ କି ଦେଖବାକେ ବହୁତ ଖୁସି ଲାଗୁଥିଲା। ତ ଆମେ କେବେ ତ ଯାଇ ନାଇଁ ଥାଇ ଖଣ୍ଡାଧାର, ତ ଏଇଟା ଆମେ ପହଞ୍ଚି ଯାଇଛୁଁ ଖଣ୍ଡାଧାର ଭିତରକେ ବି। ଆଉ ପୁରା ଖୁସିରେ ପୁରା ବୁଲୁଛୁଁ। ଆଉ ସେ ଉପରକେ ମାନେ ଝରନା ଦେଖବାର୍ ଲାଗି ବି ଆମେ ବାହାରି ଯାଇଛୁଁ ଦେଖବାର୍ ଲାଗି। ତ ଏନ ସମସ୍ତେ ଆଗ ଟିକେ ଠିଆ ହେନୁ, ସବୁଆଡ଼େ ଟିକେ ଦେଖନୁ, ତାପରେ ଉପରକେ ଆମେ ଦୌଡ଼ି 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 ଦୌଡ଼ିକିନା ପଲେଇ ଯାଇଛୁଁ। କାଁ କର୍ମା, ଗୋଡ଼ ହାତ୍ ପୁରା ଚେଇଁ ଗଲା, ସପ୍ ସାପ୍ ବସି ଯାଉଥାଏ। ତ ଉପରକେ ଗଲା ପରେ ଆମେ ଦେଖିନୁ ଯେ କିଛି ନାଇଁ, ଖାଲି ଝରନା ହିଁ ଅଛେ। ସେ ଝରନାର ପାଣି ବି ମାନେ ବହୁତ ସୁନ୍ଦର ଦିଶୁଛେ। ସେନକେ ଗଲା ପରେ ଫଟୋ ଫୁଟା ଉଠାଲା ପରେ ବି ମାନେ ବଢ଼ିଆ ଦେଖା ଯାଉଛେ। ତ ଝରନା ବି ମାନେ ବହୁତ ବଡ଼ ଅଛେ। ସେନକେ ଗଲା ପରେ ମାନେ ଜନା ପଡୁଛେ କି ମାନେ ଏତେ ବଡ଼ ଝରନା ଅଛେ ବୋଲି, କାହିଁ ତଲୁ ତ ଦେଖା ନାଇଁ ଯିବାର୍। ଆର୍ ଆମର୍ ଇ ବାବୁଟା ତ ନେଇ ଯାଇଥି, କହିଲେ କି ମାନେ ମୁଇଁ ଚଢ଼ି ନାଇଁ ପାରେ, ମତେ ଭଲ୍ ନି ଲାଗବାର୍ ବୋଇଲେ କହିଲେ। ତାକର୍ ହାତ୍ ବି ଠିକ୍ ନାଇଁନ, ତ ଆମେ ବି ଜବରଦସ୍ତି ନାଇଁ କରି। ତାପରେ ଆମେ ତଲକେ ପଲେଇ ଆସିକିନା ଏନୁ ଆମର୍ ବଣଭୁଜି ମାନେ ଖାଇବାରେ ମାତି ଯାଇଛୁଁ। ଆଉ ତାପରେ ଆମେ ବାହାରି ଯାଇଛୁଁ ଅଲଗା ଜାଗାକେ। ଆଉ କେନ୍ ଜାଗାକେ ଯାଇଛୁଁ ଯେ ମୁଇଁ ନେକ୍ସଟ ଭିଡ଼ିଓରେ କହେମି, ଆଉ ନେକ୍ସଟ ଭିଡ଼ିଓ ବି ଛାଡ଼ମି। ବାଏ।